ସମ୍ବଲପୁରୀ ଭାଷାକେ ଭଲ୍ ପାଉଥିବାର ମୋର୍ ଦାଦା ଭାଇ ବହେନ୍ମାନକୁ ମୋର୍ ଜୁହାର୍। ଭିଡିଓରେ କେହି ବି ନୂଆ ଅଛନ୍ ବେଲେ ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ଟେ କରିଦେବେ। ଆଜିର୍ କଥା ନି, ବକୁଲ୍ ଆର୍ କୁଲିଆ। ଥରେ ଗୁଟେ କୁଲିଆ ଜଙ୍ଗଲେ ବୁଲୁ ବୁଲୁ ମଲା ହରିଣଟେ ଦେଖ୍ସି। ଦୁଇ ଦିନର୍ ଭୋକର୍ ମାଡ଼େ ଡହକ୍ ବିକଲ୍ ହେଉଥିସି। ମଲା ହରିଣ ଦେଖି ଜଲ୍ଦି ଜଲ୍ଦି ଖାଇସି। ଏନ୍ତା ହରବରେ ଖାଉ ଖାଉ ତାର୍ ତଣ୍ଟିନେ ହାଡ଼୍ ଖଣେ ଅଲଜି ଯାଏସି। ଆର୍ କାଣା ଖାଏବା, ତାର୍ ଜୀବନ୍ ଛାଡ଼ିଗଲା ଏନ୍ତା ହେଉଥିସି। କଲବଲ୍ ହେଇ ଇଆଡ଼େ ସିଆଡ଼େ ଦୌଡ଼ିସି। ଜଙ୍ଗଲେ କେତେ ଜୀବଜନ୍ତୁକେ ଭେଟ୍ସି। ସବକେ ତାର୍ ତଣ୍ଟି ଅଲଜିଲା ହାଡ଼୍ ଟିକେ କାଢ଼ି ଦିଅ ବୋଲି କେତେ ଗୋଡ଼େ ହାତେ ପଡ଼ି ଦେଖ୍ସି। ସଭେ ମନା କରସନ୍ ଆର୍ କହେସନ୍, ଆମେ କାଏଁ ତତେ ନାଇଁ ଚିହ୍ନି? ଏବେ ବିପଦ୍ ପଡ଼ିଛେ ଯେ ଗୋଡ଼େ ହାତେ ପଡ଼ୁଛୁ। ଇହାଦେ କାମ୍ ସରିଗଲେ ଆର୍ ଛନ୍କେ ନାଇଁ ଚିହ୍ନୁ। ତତେ କିଏ ସାହାଯ୍ୟ କରବା? ଆମର୍ କାମ୍ କବାର୍ ଆମ୍କେ ଲାଗିଛେ। ଯା ଇନୁ ପଲା କହି ସଭେ ଖେଦି ଦେସନ୍। ହେତ୍କେ ମୁହୁଁକେ ଶୁଖେଇ କରି କୁଲିଆ ଯଉ ଯଉ ବକୁଲ୍କେ ଭେଟ୍ସି ଆର୍ କହେସି, ଏ ବକୁଲ୍ ଭାଇ, ମୋର୍ ତଣ୍ଟିନେ ହାଡ଼୍ ଗୁଟେ ଲାଗିଯାଇଛେ, ଟିକେ କାଢ଼ି ଦେ। ବକୁଲ୍ ବିଚରା ସାଧା ସିଧା ଲୋକ୍, ହଁ କରି କାଢ଼ି ଦେସି। ସେଦିନୁ କୁଲିଆ ଆର୍ ବକୁଲ୍ ଦୁଇଟା ସାଙ୍ଗ୍ ହେସନ୍। ମିତ ମାର୍ସାଦ୍ ବସି ଦୁଃଖର୍ ସୁଖର୍ କଥାବାର୍ତ୍ତା ହେଉଥିସନ୍। ଦିନେ ବହୁତ୍ ଦିନ୍ ହେଲା ସେମାନେ ଭେଟ୍ ଘାଟ୍ ନାଇଁ ହେଇଥନ୍। ଏନ୍ତା ବୁଲୁ ବୁଲୁ ଦିନେ ଦୁଇ ଜଣ୍ ଭେଟ୍ ପଡ଼୍ସନ୍। କୁଲିଆ ବକୁଲର୍ ଉପକାର୍ ପାସରି ଯାଇଥିସିନ। ଉପରେ ଉପରେ କହେସି, ମିତ, କାଇଁ ବାହାରଲ? ବକୁଲ୍ କହେସି, କାହିଁ ଦିନୁ ତମର୍ ଦେଖା ସାକ୍ଷାତ୍ ନାଇଁ, ହେଥିର୍ ଲାଗି ତମର୍ ଘର୍ ଆଡ଼େ ବୁଲି ଆସୁଥିଲି। କୁଲିଆ କହେସି, ଆସ ଆସ, ଘର୍ ଆଡ଼େ ଆସ କହି ଘର୍କେ ଧରିନେସି। ବସ୍ବା ଲାଗି ପିଣ୍ଢାଟେ ଦେସି। ଯାହା ହେଲେ ବି ତ ମିତ ବସିଛେ, କିଛି ଟିକେ ଖାଏବା ପିଇବାକେ ଦେବାର୍ ପଡ଼ବା। କୁଲିଆ ମନେ ମନ୍ ଭାବ୍ସି, ଇ ବକୁଲ୍କେ ଯଦି ମୁଇଁ ଭଲ୍ କରି ଖାଏବାକେ ଦେବି, ହେଲେ ବକୁଲ୍ ଛନ୍ ଛନ୍କେ ମୋର୍ ଘର୍କେ ନର୍ଦି ଆସୁଥିବା। ଏନ୍ତା କହି ଥାଲିରେ ଦୁଇ ଲୋକର୍ ଲାଗି ଖିରି ବାଢ଼ି କରି ନେସି। ଦୁଇ ଲୋକ୍ ଖାଇ ବସ୍ସନ୍। କୁଲିଆ ତ ଚାଟି ଚାଟି ଥାଲେ ଖିରି ଖାଇଦେସି। ହେଲେ ବିଚରା ବକୁଲର୍ ତ ଲମ୍ବା ଥଣ୍ଟ୍, ସେ କେନ୍ତା କରି ଥାଲିରେ ଖାଇପାରବା? ଖାଏଲା ଏନ୍ତା କର୍ସି ଆର୍ କହେସି, ନାଇଁ ମିତ, ମୁଇଁ ଏବେ ଘରୁ ଖାଇକରି ବାହାରିଛେଁ। ତୁମେ ବାଧ୍ୟ କଲ ବୋଲି ଟିକେ ଖିରି ଚାଖି ନେଲି କହି ଉଠି ପଡ଼୍ସି। କୁଲିଆର୍ ଦେଇଥିବା ଅପମାନ୍ ବକୁଲ୍ ଜାନିପାରସି। ଦେଖାଯିବା କହି କୁଲିଆକେ କହେସି, ମିତ, ମୁଇଁ ତ ତମର୍ ଘର୍କେ ଆସି ପେଟେ ଖାଇକରି ଯାଉଛେଁ। ଏଥର ତୁମେ ଆମର୍ ଘର୍କେ ବୁଲି ଆସ କହି ବକୁଲ୍ ତାର୍ ଘର୍କେ ଯାଏସି। ବାଟ୍ ସାରା କୁଲିଆ କେତେ ସ୍ୱାର୍ଥପରଟା ବୋଲି ଭାବି ଭାବି ଯାଏସି। ଏନ୍ତା ଫେର୍ କିଛି ଦିନ୍ ଗଲା ଉତାରୁ ଦିନେ କୁଲିଆ ବକୁଲ୍ ଘର୍କେ ବୁଲି ଆଇସି। ବକୁଲ୍ ବସ ମିତ ବସ କହି ପିଣ୍ଢାଟେ ପକେଇ ଦେସି। ତମେ କେତେ ଦିନୁ ଆମର୍ ଘର୍କେ ଆସିଛ କହି ସାଙ୍ଗେ ସାଙ୍ଗ୍ ଖିର୍ ବନାସି। ଖିର୍ର ବାସ୍ନାରେ କୁଲିଆର୍ ମନ୍ ଟକମକି ଯାଉଥିସି। କେତେବେଲେ ଦେଲେ ଖାଇତିଁ ବୋଲି କୁଲିଆ ଜଗିଥିସି। ବକୁଲ୍ କୁଲିଆର୍ ଦେଇଥିବା ଅପମାନ୍ ତ ମନେ ରଖିଛେ। ସେ ଗିଲାସ୍ରେ ଦୁଇ ଗିଲାସ୍ ଖିର୍ ବାଢ଼ି ଆନ୍ସି। ଗୁଟେ ଗିଲାସ୍ କୁଲିଆକେ ଦେସି ଆର୍ ଗୁଟେ ଗିଲାସ୍ ସେ ଖାଇସି। ବକୁଲ୍ ଛନ୍ ଘଡ଼ିକେ ସବୁ ଖିର୍ ପିଇଦେସି। କୁଲିଆ କେନ୍ତା କରି ଖାଏବା? ଗିଲାସ୍ ଭିତର୍କେ ଟୁଣ୍ ଢୁକାଲେ ତ ଗିଲାସ୍ ଟୁଣେ ଅଲଜି ଯିବା। ଇଆଡ଼େ ଚାଟି କରି ବି ଖାଇ ନାଇଁ ପାରବାର୍। ସେ ବକୁଲ୍କେ ଦେଇଥିବା ଅପମାନ୍ ସୋର୍ କର୍ସି ଆର୍ ଲାଜର୍ ମୁହେଁ କହେସି, ନାଇଁ ମିତ, ମୁଇଁ ଘରୁ ଖାଇକରି ବାହାରିଛେଁ, ତମେ ଦେଲ ଯେ ହେଲା। ଏନ୍ତା କହି ଲାଜର୍ ମାଡ଼େ ଥୁପ୍ ଚାଟି ଚାଟି ଘର୍କେ ପଲାସି। ଇଟା ଦେଖି ବକୁଲ୍ ଯେସାକେ ତେସା କହି ଜୋର୍ ଜୋର୍ ସେ ହସ୍ସି।